ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। କୃଷ୍ଣ ପ୍ରେମେ ଆର୍ ମୁଇଁ ପାଗିଳିନି। ଆର୍ ମନା ରାଧା କୃଷ୍ଣ ପ୍ରେମେ ଆର୍ ମୁଇଁ ପାଗିଳିନି। ଏ ମୋର୍ ଜୀବନ ପୁଡ଼ି ଯାସି ମା। ଏ ମୋର୍ ଛାତି ଫାଟି ଯାସି ଗୋ। ଏ ତାଲେ ମୋର୍ ଜନ୍ମ କାହାଣୀ। ସତ ଗୋ ବାବୁ, ଜାଣି ଜାଣି କରି କେନ୍ତା ପଚରାଉଛ ତମେ ଗୋ ପିଲା? କାଁ କରବୁ ରେ ମା, ନାଇଁ ପଚରାଲେ ଫେର୍ ନାଇଁ ହଉଛେ। ହେଲେ ଗୁଟେ କଥା ଗୋ ମାମୁ, ସେ ଆମର ଚୁମକି ବଛା ଏବଂ ହିତେଶ ବଛାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲେ ଆନନ୍ଦ କବା। ହରି ବୋଲ। ସେଇ ରାଧାକୃଷ୍ଣ ତାଙ୍କୁ ଆଶୀର୍ବାଦ କରି ରହୁଥାନ୍ କିମ୍ବା ତାଙ୍କର ସହ ପରିବାର ଖୁସିରେ ରହିଥାନ୍ ବୋଲେ ଆନନ୍ଦ କବା। ହରି ବୋଲ। ଆଉରି ବାରି, ସେଥିଲାଗି ମୁଇଁ ତମକୁ କହୁଛେ ଗୋ ମାମୁ, ବୁଝୁଛ କି ନାଇଁ ଗୋ ପିଲା? ଆର୍ ମନା ରାଧା କୃଷ୍ଣ ପ୍ରେମେ ମୁଇଁ ପାଗିଳିନି। ମନା ରାଧା କୃଷ୍ଣ ପ୍ରେମେ ମୁଇଁ ପାଗିଳିନି। ମୋର୍ ଜୀବନ ପୁଡ଼ି ଯାସି ମା, ମୋର୍ ଛାତି ଫାଟି ଯାସି ଗୋ। ତାଲେ ମୋର୍ ଜନ୍ମ କାହାଣୀ। ହେ ମୋର୍ ଜୀବନ ପୁଡ଼ି ଯାସି ମା, ମୋର୍ ଛାତି ଫାଟି ଯାସି ଗୋ। ହେ ତାଲେ ମୋର୍ ଜନ୍ମ କାହାଣୀ। ନନି ଲୋ। ସର୍ବପ୍ରଥମରେ କେନ୍ ଯୁଗ ଆସ୍ବା ଲୋ ବନି? ସତ୍ୟ ଆସ୍ବା ଲୋ। ସତ୍ୟ ଯୁଗରେ କେନ୍ତା ହେଇଛି ଜାନିଛ? କେନ୍ତା ହେଇଛି ରେ? ଫିର୍ ଦୁଃଖ ପାଇଛ? ହଁ ଲୋ ବନି। ଆର୍ ସତ୍ୟ ଯୁଗେ ଭୃଗୁ କୁଳୁ ମୁଇଁ ଜନ୍ମ ହୋଇ, ବନି ଲୋ ଜନ୍ମ ହୋଇ। ଆଲାଡ଼େ ଗେଲେ ବଢ଼ୁଥିଲି ମୁଇଁ ବିଷ୍ଣୁଙ୍କୁ ଧାଇ। ଆର୍ ସତ୍ୟ ଯୁଗେ ଭୃଗୁ କୁଳୁ ମୁଇଁ ଜନ୍ମ ହୋଇ, ବନି ଲୋ ଜନ୍ମ ହୋଇ। ଆର୍ ଲାଡ଼େ ଗେଲେ ବଢ଼ୁଥିଲି ମୁଇଁ ବିଷ୍ଣୁଙ୍କୁ ଧାଇ। ଆର୍ ରୂପ ଗୁଣରେ ସବିତା ବର୍ଣ୍ଣା ମନିଲ ତନି। ରୂପ ଗୁଣରେ ସବିତା ବର୍ଣ୍ଣା ମନିଲ ତନି। ମୋର୍ ଜୀବନ ପୁଡ଼ି ଯାସି ମା, ମୋର୍ ଛାତି ଫାଟି ଯାସି ଗୋ। ତାଲେ ମୋର୍ ଜନ୍ମ ନନି ଲୋ। ହେ କଥାକେ ହେତେ କରି ଏନ୍ତା କାନ୍ଦବା ବେଲେ ମୁଇଁ କେନ୍ତା କରମି ଲୋ? ଇ ମାମୁଁ ଘରେ ପଚରାଉ ପଚରାଉ ପଚରାଇ ଦେଲେ ବୋଲି ଗୁଟେ କଥାଟେ। ଜାନି ଜାନି କରି ପଚରାଉଛନ୍ କେନ୍ତା କଥା ମାନେ ଦେଖ ତ ଯେ। ନନି ଲୋ, ସତ୍ୟ ଯୁଗ ତ ମୁଇଁ ନୀଳଶ୍ରୀ ରୂପରେ ମୁଇଁ ଆବିର୍ଭାବ ହୋଇଥିଲି କିମ୍ବା ଜନ୍ମ ହୋଇଥିଲି। ତାରପରେ ସେଇ ସତ୍ୟ ଯୁଗରେ କେନ୍ତା ହେଲା ଜାନିଛ? କେନ୍ତା ହେଲା? ଆର୍ ମୋର ରୂପ ଯୌବନ ଦେଖି ସେ ମନୁ ରୁଷି ପନି ଲୋ, ସେ ମନୁ ରୁଷି। ଆର୍ କାମରେ ଆତୁର ଘେରେ ମୋର୍ ପାଖକୁ ଆସି। ଆର୍ ମୋର ରୂପ ଯୌବନ ଦେଖି ଲୋ ସେ ମନୁ ରୁଷି ପନି ଲୋ, ସେ ମନୁ ରୁଷି। ଆର୍ କାମରେ ଆତୁର ହେଲେ ମୋର୍ ପାଖକୁ ଆସି। ଆର୍ ମୋର ଅଙ୍ଗକୁ ଛୁଇଁ ଦେଲେ ମୁଇଁ ଅଭିଶାପ ଦେଲି ପୁଣି। ଆର୍ ମୋର ଅଙ୍ଗକୁ ଛୁଇଁ ଦେଲେ ମୁଇଁ ଅଭିଶାପ ଦେଲି ପୁଣି। ନନି ଲୋ। ଛୁଇଁ ଦେଲେ ତମେ କାଁ ଅଭିଶାପ ଦେଲ? କେନ୍ତା ଅଭିଶାପ ଦେଲି ଜାନିଛ? କେନ୍ତା ଦେଲ? ସେଇ ମୋର ରୂପ ଯୌବନକୁ ଦେଖିକରି ସେଇ ମନୁ ରୁଷି ଆସିକରି ଲୋ ବନି, କାମରେ ଆତୁର ହେଇକରି ମୋର ଅଙ୍ଗକୁ ଯେତେବେଲେ ସ୍ପର୍ଶ କଲେ କିମ୍ବା ଛୁଇଁ ଦେଲେ, ମୁଇଁ ଅଭିଶାପ ଦେଲି। ନାଇଁ ମାନିଲେ ତମେ, ଜୋର ଜବରଦସ୍ତି ତମକୁ। ହଁ, ତମେ ଋଷି ମୁନି ଗୁଟେ ହେଇକରି ଯଦି ଏନ୍ତା କର୍ମ କରବ, ଇ ସଂସାରରେ କାଁ ଶିକ୍ଷା ପାଇବେ? ଆରେ ଏତେ ଏତେ ଲୋକ୍ କେନ୍ତା କରି ରହିବେ? କାଁ ଜ୍ଞାନଟା ପାଇବେ ବୋଲିକରି ମୁଇଁ ଅଭିଶାପ ଦେଲି ଯେ ଦ୍ୱାପର ଯୁଗରେ ତୁମେ ଚନ୍ଦ୍ରସେନା ରୂପରେ କିମ୍ବା ନପୁଂସକ ହେଇକରି ଜନ୍ମ ହେବ ବୋଲିକରି ଅଭିଶାପ ଦେଲି। ଯେତେବେଲେ ଅଭିଶାପ ଦେଲି, ସେଇ ମନୁ ଋଷି ବି ମତେ ଅଭିଶାପ ଦେଲେ। କାଁ ବୋଲି ଜାନିଛ? ହଁ, କାଁ ବୋଲି ଲୋ? ମୁଇଁ ଯଦି ନପୁଂସକ ହେମି, ହେ ଦ୍ୱାପର ଯୁଗରେ ତୁମେ ମୋର ପତ୍ନୀ ହେବ ବୋଲିକରି ଅଭିଶାପ ଦେଲେ। ମୁଇଁ ଋଷି ମୁନି ଗୁଟେ ତମକୁ ଅଭିଶାପ ଦଉଛେ, ତଥାସ୍ତୁ ବୋଲିକରି ଅଭିଶାପ ଦେଲି। ଇଟା ମୋର ବାକ୍ୟଟା କେତେବେଲେ ଫେଲ ନାଇଁ ହୁଏ ବୋଲିକରି କହିଲି ଲୋ ବନି, ସତ୍ୟ ସତ୍ୟ ଘଟଣା ଲାଗବା ବୋଇଲି। ତମେ ଯେତେବେଲେ ଶାପ ଦେଲେ, ସେମାନେ ନପୁଂସକ ହେଲେ। ହଁ। ବୋଇଲେ ତମେ, ସେମାନେ ବି ଶାପ ଦେଲେ ମୋର ସ୍ତ୍ରୀ ହେବ ବୋଲିକରି। ମୋର ପତ୍ନୀ ହେବ ବୋଲିକରି ଫିର୍ ସେମାନେ ଫିର୍ ଅଭିଶାପ ଦେଲେ। ବୋଇଲେ ପତ୍ନୀ ହେଲେ କାଁ କରେ? ଭୁଜା ଭାଜବେ କାଁ କରେ? ନାଇଁ ଲୋ ବନି, ସେମାନେ ତ ଅଭିଶାପ ଦେଇଛେ। ହେଲେ କାଁ କରବ କାଣା ଜାନିଛ? ଆର୍ ମୋର ଅଙ୍ଗକୁ ଛୁଇଁ ଦେଲେ ମୁଇଁ ଅଭିଶାପ ଦେଲି ପୁଣି। ଆର୍ ମନୁ ଋଷି ନପୁଂସକ, ମୁଇଁ ହେଲି ତାଙ୍କର ଘରଣୀ। ମୋର୍ ଜୀବନ ପୁଡ଼ି ଯାସି ମା, ମୋର୍ ଛାତି ଫାଟି ଯାସି ଗୋ। ତାରେ ମୋର୍ ଜନ୍ମ କାହାରି। ଥରକ ନ କହିଦିଅ, ଆର୍ କେବେ ଯଦି ପଚରାଲେ ମାମୁକେ ମୁଇଁ ଦେଖମି, ତାର ଦିନେ କେ ମୋର୍ ଦିନେ ଯାହା ହେଲେ ହେବା ପଛେ। ଏ ମା, ନାଇଁ ଜାନିକରି ପଚରେଇ ଦେନି ମା, ମୋର ଭୁଲ ହେଇଗଲା। ଏ ବୋଉ, ଚିନ୍ତା ନାଇଁ କର, କହିଦିଅ, ପଚରନ ପଚରନ ପଚରେଇ ଦେଲେ ଲୋ ବୋଉ, କାଁ ହେଲା ମାମୁ ମଲା ଲୁଲୋ? ତାରପରେ ଲୋ ବନି, କେନ୍ତା ହେଇଛି ଜାନିଛ? ଯେତେବେଲେ ମୋର୍ ପତ୍ନୀ ହେଇକରି ଜନ୍ମ ହେବେ ଦ୍ୱାପର ଯୁଗରେ ସେମାନେ ବୋଇଲେ, ଆର୍ ମୁଇଁ ବି ଅଭିଶାପ ଦେଲି ଯେ ତୁମେ ଦ୍ୱାପର ଯୁଗରେ ନପୁଂସକ ରୂପରେ ଚନ୍ଦ୍ରସେନା ହେଇକରି ଜନ୍ମ ହବ ବୋଇଲି। ତାରପରେ ମୁଇଁ ଗୁଟେ କଳଙ୍କିନୀ ହେଇଗଲି। କଳଙ୍କିନୀ କେନ୍ତା ପ୍ରକାର ହେଲି? ତାଙ୍କର ହିସାବରେ ମୁଇଁ ଗୁଟେ କଳଙ୍କିନୀ ହେଲି, ଯେତେବେଲେ ମୁଇଁ ତାଙ୍କର ପତ୍ନୀ ହେଲି ଲୋ ବନି। ତାରପରେ ମୁଇଁ ଯାଇକରି ବୈକୁଣ୍ଠପୁର ଧାମକେ ଯାଇକରି ବିଜୟ କଲି। ଆର୍ ବୈକୁଣ୍ଠପୁରକେ ଯେତେବେଲେ ଗଲି, କେନ୍ତା କଲି ଜାନିଛ? କେନ୍ତା କଲ ଲୋ? ଆର୍ ବିଷ୍ଣୁଙ୍କର ପାଦ ତଳେ ମୁଇଁ ଗଲି ଶରଣ, ମନି ଲୋ ଗଲି ଶରଣ। ଆର୍ କଳଙ୍କିନୀ ଭାବି ମତେ ନ କଲେ ଗ୍ରହଣ। ଯେତେବେଲେ ସେ ବିଷ୍ଣୁଙ୍କର ପାଦ ତଳେ ମୁଇଁ ଶରଣ ଗଲି କିମ୍ବା କ୍ଷମା ମାଗଲି, ରୋଦନ କରି କରି କିମ୍ବା କାନ୍ଦି କାନ୍ଦି, ମତେ କଳଙ୍କିନୀ ଭାବି ଗଲି, ଗ୍ରହଣ ନାଇଁ କଲେ ଲୋ ବନି। ତାରପରେ ମତେ କାହାର ହାତେ ଦେଲେ ସେ ବିଷ୍ଣୁ ଭଗବାନ ଜାନିଛ? ଆର୍ ବିଷ୍ଣୁଙ୍କର ପାଦ ତଳେ ମୁଇଁ ଗଲି ଶରଣ, ବନି ଲୋ ଗଲି ଶରଣ। ଆର୍ କଳଙ୍କିନୀ ଭାବି ମତେ ନ କଲେ ଗ୍ରହଣ। ସମସ୍ତେ ଦେଲେ ପୁଣି। ଆର୍ ବ୍ରହ୍ମାଙ୍କୁ ବେଗେ ଡକାଇଲ, ବ୍ରହ୍ମା ହାତେ ଦେଲେ ପୁଣି। ମୋର୍ ଜୀବନ ପୁଡ଼ି ଯାସି ମା, ଛାତି ଫାଟି ଯାସି ଗୋ। ତାହେଲେ ମୋର୍ ଜନ୍ମ କାହାଣୀ ନନିର। ତାରପରେ କେନ୍ତା ହେଇଛେ ଜାନିଛ? ସେଇ ବ୍ରହ୍ମାଙ୍କୁ ଯେତେବେଲେ ବିଷ୍ଣୁ ଭଗବାନ ବି ସମର୍ପି ଦେଲେ, କେନ୍ତା ହେଲା ଜାନିଛ? ଆର୍ ତହିଁ ଦ୍ୱାପରେ ବ୍ରହ୍ମାଙ୍କ ଝିନକ ପରେ, ବ୍ରହ୍ମାଙ୍କର ଝିନକ ପରେ ଆର୍ ସୁନ୍ଦରୀ ହୋଇ ଜନ୍ମ ହେଲେ ଦ୍ୱାପରେ। ଆର୍ ତହିଁ ଦ୍ୱାପରେ ବ୍ରହ୍ମାଙ୍କ ଝିନକ ପରେ, ବ୍ରହ୍ମାଙ୍କର ଝିନକ ପରେ ଆର୍ ସୁନ୍ଦରୀ ହୋଇ ଜନ୍ମ ହେଲି ଦ୍ୱାପରେ। ଆର୍ ମଞ୍ଜୁଷାରେ ଭରି ମତେ ଲୋ ସମୁଦ୍ରେ ଛାଡ଼ିଲେ ଆଣି। ଆର୍ ଲାଗିଲି ସେ ପଦ୍ମ ବନେ ଲୋ, ପଦ୍ମରେ ରହିଲି ପୁଣି। ଏ ମୋର୍ ଜୀବନ ଛାଡ଼ି ଯାସି ମା, ମୋର୍ ଛାତି ଫାଟି ଯାସି ଗୋ। ହେ ତାଲେ ମୋର୍ ଜନ୍ମ କାହାଣୀ। ତାରେ ଲୋ ବନି, ଯେତେବେଲେ ସେ ବ୍ରହ୍ମା ମତେ ନେଲେ, ଆର୍ ସେ ମଞ୍ଜୁଷାରେ ଭରି କରି ମତେ ହୁଲେଇ ଦେଲେ ବନି, ମୁଇଁ ଭାସି ଭାସି ସେ ପଦ୍ମ ବନକେ ଗଲି, ସେ ପଦ୍ମ ପୁଷ୍ପରେ ଲାଗଲି, ଆର୍ ତାରପରେ ସେ ପଦ୍ମ ପୁଷ୍ପରୁ ମତେ କେ ନେଇଛନ୍, ଆର୍ କେନ୍ ନାଇଁ ଦେଇଛନ୍ ଜାନିଛ? ନନିର କହିଦେମି ନାଇଁ କାଁ? ହେଲେ ମାମୁଁ ଘରକୁ ପଚରା, ଶୁନୁଛନ୍ କି ନାଇଁ ଯେ? ମାମୁଁ ଗୋ, ମନ ଦେଇକରି ଶୁନୁଥ ଗୋ ପିଲା, ତମେ କାଁ ହେଲା ଯେ ଏନ୍ତା କରି ପଚରାସ? ଏନ୍ତା କଥା ମାନେ କହିଲେ ମୋର ବହୁ ଧୈର୍ଯ୍ୟ ଧରବେ କାଁ? ମା ଗୋ, କାନ୍ଦି କାନ୍ଦି ରୋଦନ କରି କରି ଗୋ ମାମୁଁ ତାଙ୍କର ଛାତି ଫାଟି ଯିବା ବି। ଏ ମା, କାଁ କରବୁ, ନାଇଁ ଜାନି କରି ଦେନି ପଚରେଇ। କାଁ ପଚରା ଶୁନା ଜାନି? ତା କଥା ମାନେ ନାଇଁ ପଚରାଲେ। ବୃଷଭାନୁ ନେଲେ ଯତନେ, ମାମୁଁ ଗୋ ନେଲେ ଯତନେ। ଆଚ୍ଛା। ରାଧା ବୋଲି ନାମ ଦେଲେ ମୋର୍ ବିଧି ବିଧାନେ। ଆର୍ ସେ ପଦ୍ମରୁ ବୃଷଭାନୁ ନେଲେ ଯତନେ, ବନି ଲୋ ନେଲେ ଯତନେ। ରାଧା ବୋଲି ନାମ ଦେଲେ ମୋର୍ ବିଧି ବିଧାନେ। ଶ୍ରୀ ପଦ୍ମକଳ୍ପର କଥା ଲୋ ମୂର୍ଖର ଦଇନି। ଶ୍ରୀ ପଦ୍ମକଳ୍ପର ନନି ଲୋ, ଇନେ ଗୁଟେ କଥା ଅଛେ, କାଣା ଜାନିଛ? ଶ୍ରୀ ପଦ୍ମକଳ୍ପ କଥା ବୋଲି କରି ଗୋଟିଏ ଅଛେ, ଶ୍ରୀ ପଦ୍ମକଳ୍ପ ବୋଲି କରି ଗୋଟିଏ ପୁରାଣ ଅଛେ ଏବଂ ଶ୍ରୀ ମହାକଳ୍ପ ବୋଲି କରି ଗୋଟିଏ ପୁରାଣ ଅଛେ। ହଁ ଲୋ ନନି, ହେଲେ ଅଚ୍ୟୁତାନନ୍ଦ ଦାସଙ୍କର ଯେନ୍ଟା କି ରଚିତ, ସେଟା ହଉଛେ ମହାଶ୍ରୀ ପଦ୍ମକଳ୍ପ। ହେଲା ମୁଇଁ କହୁଛେ ଏଇଟା ଶ୍ରୀ ପଦ୍ମକଳ୍ପ କଥାର କଥା କହୁଛେ। ହଁ ଲୋ ନନି, ହେଲେ ଏଇ ଅନମନସିଆ ଏବେ କାଁ କରବ, ଭାଞ୍ଜି ବାଞ୍ଜି ବୋଲି କରି ବି ନାଇଁ ମାନବାର ନା, ହଲା କଥା ମାନେ କଚଉଛେ, ହଁ। ଆର୍ ଶ୍ରୀ ପଦ୍ମକଳ୍ପ କଥାର ଅଧମ ଲାଲୁ ଦଇନି। ଆର୍ ଶ୍ରୀ ପଦ୍ମକଳ୍ପର କଥାର ଅଧମ ଲାଲୁ ଦଇନି। ମୋର୍ ଜୀବନ ପୁରି ଯାସି, ଛାତି ଫାଟି ଯାସି ଗୋ। ହେତାଲେ ମୋର୍ କାହାଣୀ। ମୋର୍ ଜୀବନ ପୁରି ଯାସି ଗୋ, ମୋର୍ ଛାତି ଫାଟି ଯାସି ମା। ହେତାଲେ ମୋର୍ ଜନ୍ମ। ଛାତି ଫାଟି ଯାସି ଗୋ। ଇ ମୋର୍ କଲଜା ଛିଡ଼ି ଯାସି। ଇ ମୋର୍ ଖୁର୍ଚା ଛିଡ଼ି ଯାସି। ବହୁତ ଡେରି ମତେ ଦୁଃଖର ସମୟ ପଡଲା ବେଲେ ତମେ କହୁଛ ପର। ଗଜେ ଗଜେ, ଗଜେ ଗଜେ ପଡୁ। ତମର ହେ ଜନ୍ମର କାହାଣୀ ଶୁନିକିରି ମୋରଟା ଗଲା କଲଜା ଫୁସକା ସହତେ ଛିଡ଼ି ଗଲା କାମ। ନା ଗୋ ମାମି ବୋହୁ। ଯେ ନନୀ ଲୋ, ମୋର୍ ଜନ୍ମ ବୃତ୍ତାନ୍ତ ତ ମାମୁଁ ଘରକୁ ବୁଝେଇକିରି କହିଦେଲି। ଆର୍ ଇହାଦେ କହ, ଆମକୁ କାଁ ନେଇ ଛାଡ଼ବେ ମାମୁଁ ଘରେ?